ଜୁହାର, ଜୟ ମା ସମଲେଇ। ଆଜ୍ ସକାଲୁ ଲେଟ୍ ନେ ଉଠବାର୍ କାରଣ ହେଲା ବିଶ୍ୱକର୍ମା ପୂଜାକେ ଡେକୋରେଟ୍ ଟିକେ କରି ଯାଇଥିନି ବୋଲେ ସେନୁ ଲେଟ୍ କେ ଶୁଇନି ବୋଲେ ଲେଟ୍ କେ ଉଠବାର୍ ପଡଲା। ଆଉ ଦେଖିନି ସରିତା ଘରେ ନାଇଁ ଥିଲି ବୋଲେ ଗୁରସ୍ ଟିକେ ଆନଲି ଆଉ ଇଟା ନିଜେ ଚା ବସାବାର୍ କାଜେ ଇଣ୍ଡକ୍ସନ୍ ଚାଲୁ କନି। ଆଉ ଚା ପତି, ତାପରେ ଗଲା ଯେ ଚିନି ପକେଇ କରି ଇଟା ଚା ଟିକେ ବନେଇ ଦଉଛେଁ। ଆମର୍ ଚାହା ହେଇଗଲା ରେଡି। ଏବେ ସରିତା ଜିନ୍ତା ନି ପିନ୍ଧିଥି ବୋଲେ ଛୁଆମାନକେ ଇଟା ଜିନ୍ତା ପିନ୍ଧାବାକେ ବସେଇଛନ୍ ବୋଲେ ଇଟା ଛୁଆ ନୁନି କେନ୍ତା ପଲୁଛେ ଦେଖ। ତାପରେ ମୁଇଁ ଗାଧି ଗୁଧା କରି ପଲେଇ ଆଇସି, କାଏଁ କେଁ ଆମେ ପୂଜା କରବାର୍ ସେ ସବୁ କ୍ୟାମେରା ମାନକେ, ଇଟା ସବୁ ଆମର୍ କ୍ୟାମେରା ମାନେ ରଖା ହେଇଛେ, ଆଜି ପୂଜା କରବା ସେ ଇମାନକେ। ଇଟା ପୂଜା ସାଲି ଧରି କରି ଆମର୍ ସରିତା ପଲେଇ ଆଇଲେ ଆମର୍ କ୍ୟାମେରା ଘରକେ। ଇଠାନେ କ୍ୟାମେରା ଘର ଠାନେ ରଖା ହେଇଛେ ଆମର୍ ସବୁ କ୍ୟାମେରା ମାନେ, ଯେତେ ସବୁ କ୍ୟାମେରା ସବୁଟା ରଖା ହେଇଛେ। ଇଟା ସବୁକେ ପୂଜା କରବାକେ ମସ୍ତାନା ଟିକେ ପହଲା ଜଲେଇ ଦିଆ ହେଲା। ମସ୍ତାନା ଜଲେଇ କରି ସବୁ ଆଡ଼େ କିନ୍ଦ୍ରେ ଦିଆ ହେଲା ଟିକେ ଟିକେ। ସବୁ ଆଡ଼େ କିନ୍ଦ୍ରେ କିନ୍ଦ୍ରେ କରି ସବୁ ଯେତେ ମୋର୍ କ୍ୟାମେରା ଦେବା ଦେବତୀ ମାନେ ସବୁ ଯେତେ ଅଛ ବୋଲିକି ସବକେ ଟିକେ ଫୁଲ୍ ଟିକେ, ଚନ୍ଦନ ଟିକେ ଦେଇକରି, ଚଉଲ୍ ଟିକେ ଦେଇକରି ସବକେ ବନ୍ଧେଇ ବନ୍ଧେଇ ଦେଇ ଦିଆ କରି ହେତ୍କି ଇଟା ଆମ ସିନ୍ଦୁର ଟିକେ ଟିକେ ଲଗେଇ ଦିଆ ହେଲା ହେତ୍କି ଯେତେ ସବୁ ଜାଗାରେ। ଏଟା ସିନ୍ଦୁର ଲଗେଇ ସାରିଲା ପରେ ସବୁକେ ଆଳତି କରାହଉଛେ। ଓମ୍ ଜୟ ବିଶ୍ୱକର୍ମା ବାବା। ସବକେ ଟିକେ କରି କରି ମୁଡ଼ିଆଟେ ମାରିଦେନି, ହେତ୍କି ସରିଗଲା ଆମର୍ ପୂଜା। ପୂଜା ସରିଲା ପରେ ପ୍ରସାଦ ଖାଇଦେନୁ। ପୂଜା ସରିଲା ପରେ ମୁଇଁ ବାହାରି ଗନି ରେଡି ହେଇକରି ଇଟା ରାକେଶଙ୍କର ଗାଁକେ, କାଏଁ ରେଙ୍ଗାଲି ଯାଉଛେଁ। ରେଙ୍ଗାଲିନୁ କରି ଆମେ ବୃକ୍ଷରୋପଣ ପ୍ରୋଗ୍ରାମକେ ଯିବାର ଅଛେ, ବିଡିଓ ଅଫିସ ନୁ କରି ସବୁ ଆଡ଼େ। ଇହାଦେ ପହଞ୍ଚି ଗନି ଆଦେ ଷ୍ଟୁଡିଓକେ। କାଣା ହୋ, ବିଚରା ମତେ 6 ବଜେନୁ ଫୋନ୍ କଲା, ସେ ବିଚରା ରେଡି ନାଇଁ ହେଇଥି ତାହେଲେ ଏତେବେଲେ ତକ୍ ତାର୍ ଘରେ ପୂଜା ପାଠ କରବା କାଜେ। ତାପରେ ପୂଜା ପାଠ ସାରି କରି ଆମେ ପଲେଇ ଆଇନୁ ଇଟା ପାର୍ଥ ତାର୍ ସାଙ୍ଗେ କର୍ଲାମୁଣ୍ଡାକେ। କର୍ଲାମୁଣ୍ଡା ବିଡିଓ ଅଫିସରେ ଏବେ ଆମେ ଉଡ଼ାବାର୍ ଥିସି ଡ୍ରୋନ୍ ଆଉ ଫଟୋସୁଟ୍। କାଏଁ କେଁ ଆଜି ହଉଛେ ବୃକ୍ଷରୋପଣ ଥିସି, ସେଥିର୍ କାଜେ ଆମେ ଏଟା କର୍ଲାମୁଣ୍ଡାରେ ଅଛୁ। ଯଦି ମତେ DSLR ଟେ ଧରେଇ ଦେଲା, ଫଟୋ କେତେ ଉଠେଇ ଦିଅ ବୋଇଲେ ଫଟୋଟେ ଉଠାବା କାଜେ ମୁଇଁ DSLR ଧରିଛେଁ ଆଉ ବ୍ଲଗିଂ କରୁଛେଁ। ଇଆଡ଼େ ଭିତରେ ଡ୍ରୋନ୍ ଉଡ଼ାବାର୍ କାଜେ ରେଡି କଲେ। ବର୍ତ୍ତମାନ ଡ୍ରୋନ୍ ଉପରକୁ ପଠେଇଦେଲେ କର୍ଲାମୁଣ୍ଡା ଯେତେ ଭିଉ ଆନବାର୍ କାଜେ। କର୍ଲାମୁଣ୍ଡା ବିଡିଓ ଅଫିସରେ ଇଟା ଡ୍ରୋନ୍ ଛାଡ଼ି ଦେଇଛନ୍। ବର୍ତ୍ତମାନ ସେନୁ ପଲେଇ ଆଇନୁ କର୍ଲାମୁଣ୍ଡା ତହସିଲ ଅଫିସକେ। କାଏଁ କେଜାନି ଏଥିରେ ବୃକ୍ଷରୋପଣ କରବାର୍ ଥିସି। ହାଇସ୍କୁଲ ପିଲା ଯେତେ ସବୁ ଷ୍ଟାଫ୍ ଆଉ ଆମର ତହସିଲ ଅଫିସ ବାଲେ, ବିଡିଓ ଅଫିସ ବାଲେ ଯେତେ ସବୁ ଲୋକ୍ ଇଠାନେ ଥିବେ ବୋଲେ ଆମେ ଫଟୋ ନେଉଥିସୁଁ। ଡ୍ରୋନ୍ ଉପରେ ଉଡୁଥିସି, ଭିଡିଓ କାଜି ଆଉ ଗୁଟେ କ୍ୟାମେରା ସବୁ ଚାଲିଥିସି ଇଠାନେ। ଆମେ ଚାଲିଛେ ପ୍ରୋଗ୍ରାମ ବୃକ୍ଷରୋପଣ। ଏଟା ରାସ୍ତାରେ ଦାଦା ଗୁଟେ ତାକ ବିଶ୍ୱକର୍ମା ପୂଜା କରିଥିଲେ ହୋଲ୍ଡିଂ ଦୁକାନରେ ବୋଲେ ସେ ଦାଦା ପ୍ରସାଦ ଦେସନ୍ ବୋଲେ ବସସୁଁ ଆର୍ ଖାଇସୁଁ ଟିକେ ଟିକେ। ପ୍ରସାଦ ପାଇକରି ପଲାମୁ ଆମେ ଏଥିନ୍ ରିଷିଡ଼ାକେ। ରିଷିଡ଼ା ପଲେଇ ଆନୁ, ରିଷିଡ଼ା କଲେଜ ଷ୍ଟୁଡେଣ୍ଟ ସବୁ ଇଟା ଠିଆ ଉଠିଛନ୍ ବୃକ୍ଷରୋପଣ କାଜେ। ଆମର୍ ବିଡିଓ ସାର୍ ବି ଆସବେ ଏବେ ବୋଲେ ସ୍ୱାଗତମ କରବେ ଆଉ ଆମେ ଏନେ ବି ପ୍ରୋଗ୍ରାମ ଥିଲା ବୋଲେ କରି କରି ପଲାମୁ ଏନୁ ଖାଇ ଖୁଆ କରି ଘରକେ ଆରୁ।